ତ ହ୍ୟାଲୋ ସାଙ୍ଗମାନେ, ଆଜି ଆମେ ବନେମା ଗୁଟେ ଚଟପଟା ଆମର ରେସିପି, ଆମ୍ ଚଟେନ୍। ତ ପହେଲା ଆମେ ଇନୁ ଆମ୍କେ କାଟି ନେଇଛୁଁ ଆଉ ଟୁଲି କରି ଧୁଇ ନେଇଛୁଁ ଆଉ ହେତିକି ହେତାର୍ ଯେନ୍ ରସ୍ ରହେସି ହେତାକେ ଆମେ କାଟି ନେଇଛୁଁ। ଆଉ ଇଟାକେ ବହୁତ ବଢ଼ିଆ ରେସିପିଟିଏ, ତ ଚାଲୁନ୍ ଇଟାକେ ବନାମା। ଇଟା ପହେଲା ଆମେ ଏନ୍ତା କରି କରି ମାନେ ଛିଲମା, ଏନ୍ତା ଛିଲମା, ଯେନ୍ଟା କି ହେତା ଖଟାପନି ତାର୍ ରହିଯିବା। ତାପରେ ଇନୁ ସ୍ୱାଦ ଅନୁସାରେ ନମକ୍, ମିର୍ଚା ଆଉ ଗୁଟେ ଧନିଆ ପତ୍ର ଟିକେ ନେମା ଆଉ ପାଏନ୍ ଟିକେ ନେମା। ଏତ୍କି ନେଲା ପରେ ବହୁତ ମାନେ ତାର୍ ରେସିପିଟା ଆଉ ଟିକେ, ଆଉ ଗୁଟେ ଜିନିଷ୍ ଆମେ ଭୁଲି ଯାଇଥିଲା, ଯେନ୍ଟା ହଉଛେ ଚିନି। ଚିନି ଟିକେ।